ପାରୁଥିବ ପୁରା। ଜୁହାର, ଜୟ ମା ସମଲେଇ ଗାଇସ୍, welcome କରୁଛେଁ ମୁଇଁ ନ୍ୟୁ ବ୍ଲଗ୍ ଭିଡିଓ ଗାଇସ୍। ତ ସବୁ ଭଲ୍ ଥିବ, ମୁଇଁ ଭଲ୍ ଅଛେଁ ଗାଇସ୍। ତ ଆଜି ଯେନ୍ଟା କି ମୋହନଦାର କାଲି ବରାତି ଯାଇଥିଲୁ ଗାଇସ୍, ଆଜି ଯେନ୍ଟା କି ତାକର ଭୋଜି ଅଛେ ଗାଇସ୍। ତ ଯେନ୍ଟା କି ଚାଲ ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ, କାଣା କାଣା ସବୁ ଦେଖାବି ଗାଇସ୍। ତ ଯେନ୍ଟା ଦିନ ଦା ଯାଇଥିଲେ ଥଣ୍ଡା ଆନଲା, ଏବେ ପିଇମୁ ଗାଇସ୍। ତ ଚାଲ, ଜଲଜିରା ଦୁଇଟା ଏକା, ଆଉ ଦା କାଣା କରେ ଚାଲ। ରାତି ଯେନ୍ଟା ବରାତି ଯାଇଥିଲୁ, ବହୁତ ନାଚଲୁ କେନ୍ତା ଗାଇସ୍, ସେଥିର୍ ଲାଗି। ଖାନା ଯେହେତୁ ବାହାର ଜିନିଷ ମାନେ ଖାଇ ଦେଇଛି, ତ କ୍ଲିୟର ହେବା ଆନିଛୁ। ତ ଚାଲ ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ। ତ ଗାଇସ୍, ଫାଇନାଲି ଏବେ ସଲା ଘରକେ ଆସିଛୁ, ଆର୍ ଏଇଟା ଆମେ ଭିଉ ଦେଖୁଛେଁ ଗାଇସ୍ ତମକେ, ହେଲା। କେନ୍ତା ଅଛେ ପୁରା ଏଇଟା ଗହିରାପଦାର ଟପ୍ ଭିଉ ଦେଖି ପାରୁଥିବ। ଖତରନାକ ଦେଖି ପାରୁଥିବ, ପୁରା ମସ୍ତ ଦିଶୁଛି ଭିଉ ବି। मौसम ही अच्छा है गाइस, ठीक है। ଆର୍ ଇ ବାଟେ ଦେଖି ପାରୁଥିବ ପୁରା ରୋଡ ଏକା ରୋଡ, ଆଉ ସେନ ଏକା ଇ ପ୍ରକାର ଭିଉ ଅଛେ ଗାଇସ୍। ଫାଇନାଲି ଆମେ ଇ ରୁମେ ଏକା ରହେଲୁ ଗାଇସ୍ ରାତିରେ। ଚାଲ ମୁଇଁ ଦେଖୁଛେ ରୁମକେ ଗାଇସ୍, ଦେଖି ପାରୁଥିବ ରୁମ ବି ଅଛେ। ଆଉ ଏନ ଯେନ୍ଟା କି ଆମର ଦା ବି ବସିଛନ୍, ଇ ରୁମେ ଏକା ରାତିରେ ଶୋଇଲୁ ଗାଇସ୍। ଗାଇସ୍, ଇ ରୁମରେ ଆମକେ ଜାଗା ଦେଲେ ବହୁତ ବହୁତ ଧନ୍ୟବାଦ। ଇ ରୁମରେ ଆରୁ ଦେଖି ପାରୁଥିବ ବେଡ୍ ବି ଅଛେ ଦୁଇଟା, ଏନ ମୁଇଁ ଶୋଇଲେ, ଏନ ଦା ଶୋଇଲେ, ଆଉ ବ୍ୟାଗ୍ ମାନେ ବି ଏନ ରଖିଛୁ ଗାଇସ୍। ଆଉ ଦୁଇଟା ତ ଦିନ ମାନେ ଚଲି ଦିଅନ୍ ଗାଇସ୍, ଆଉ ଦୁଇଟା ଆମର ମାଧବ ହିରୋ ତ କଣ ଲାଇନ୍ ମାରି ଦେଇଛି। ଲାଇନ୍ ମାରି ଦେଇଛି ମାଧବ। ଲାଇନ୍ ମାରି ଦେଇଛି। ନିଆ ମାନେ ଘରେ ଲାଇନ୍ ମାରି ଦେଇଛି, ତ ଲଗେଇ ଦେଇଛି ମୋବାଇଲ ନେ। ଏଥର କଥା। ତ ଗାଇସ୍, ଚାଲ ବ୍ଲଗ୍ ଏନ୍ତା ହି। ଗାଇସ୍, ଫାଇନାଲି ଏବେ ଯେନ୍ଟା କି ଆମର ଦା ବାହାରଲେ ନା ଘରକେ ଯିବାକେ ଗାଇସ୍। ତ ଚାଲ ଦା ନୁ କାଣା ସୁନମା, ଯାଉଛନ୍ କାଣା କରବେ। ତ ଭୋଜି ଖେଲେ କେନ୍ତା ପଚାରମା ଗାଇସ୍, ଚାଲ। ଜୁହାର, ଜୟ ମା ଚଣ୍ଡୀ, ଜୟ ମା କାଲି। ତ ଗାଇସ୍, ମୁଇଁ ହଉଛେ ଆପଣମାନଙ୍କର ପ୍ରିୟ ସମୀର ସାନ ଭାଇ। ତ ମୋର୍ ଭାଇକେ ଟିକେ ସପୋର୍ଟ କର। ଆଉ କାଣା କହେବ ୟାର, ଯେନ୍ କି ଆମେ ବରାତି ଯାଇକିନା ଯେନ୍ ଏନ୍ଜୟ କରିଛୁଁ, ଆମର ପୁରା ଗ୍ରୁପ, ମୋର୍ ମାଧବ ଭାଇ ଇଟା। ମାଧବ ଭାଇ, କେନ୍ତା ଲାଗଲା ବରାତି ନା କହ? ଭାଇ ପୁରା ବାଲ୍ କରି କହୁଛନ୍। ଆରୁ କାଣା କରବ ଭାଇ, ଯିବାକେ ପଡ଼ିଯାଉଛେ ପରେ ସେମିଫାଇନାଲ। ଭାଇଟା ଏବେ ତ ପୁରା ଜାଗା ଜାଗା ନେକ୍ସଟ ମିଟଅପ୍ ଆର୍ ଲାଜବାବ ହେବା ପୁରା। ପୁରା ତଗଡ଼ା ହେବା। ତଗଡ଼ା ହେବା। ନେକ୍ସଟ ବିହା, ଏଚ୍ କୁମାର ବ୍ରଦରର ବିହାରେ ପୁରା। ତ ସବସ୍କ୍ରାଇବ ହେଇଗଲେ ଠକି ରହ। ଚଲୋ। ଗାଇସ୍, ଫାଇନାଲି ଏବେ ଯାଉଛୁ ଯେନ୍ଟା କି ମୋହନଦାର ଗିଫ୍ଟ ଘିନବା କାଜେ ଗାଇସ୍, ତିନିଟା ଲଗେଇବା। ଆଉ ଚାଲ ମୁଇଁ ବ୍ୟାକ୍ କ୍ୟାମେରା ଦେଖୁଛେ ଗାଇସ୍, ଗିଫ୍ଟ କାଣା କାଣା ନେମୁ ସବୁ ଅପଡେଟ୍ ଦେବି ହେଲା। ତ ଚାଲ ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ ଗାଇସ୍। ଫାଇନାଲି ଗାଇସ୍, ସେ ଦୁକାନକେ ପଲେଇ ଆଇଲୁ ଗିଫ୍ଟ ଭରବା କାଜେ, ଆଉ ଯେନ୍ଟା କି ଦେଖି ପାରୁଥିବ ଦୁକାନକେ ପଲେଇ ଆସିଛୁ ଗାଇସ୍। ଆଉ ପାରୁଥିବ ଦୁକାନେ ଅଲ୍ ଟୋଟାଲ ସାମାନ ଅଛେ। ଆଉ ମାଧବ ଭାଇ ନିଆ। ତ ଗାଇସ୍, ଫାଇନାଲି ଏବେ ଦେଖି ପାରୁଥିବ ଯେନ୍ଟା ରାଧାକୃଷ୍ଣ ଫଟୋ ଆନିଛୁ ଆଉ ଦୁକାନରେ ଅଛେ। ଚାଲ ବ୍ୟାକ୍। ତ ଗାଇସ୍, ଦେଖି ପାରୁଥିବ କେନ୍ତା ଦିଶୁଛେ, କମେଣ୍ଟରେ କହେବ। ଆଉ ଏନେ ଦେଖି ପାରୁଥିବ ଏନ୍ତା ଷ୍ଟାଇଲ ଗଣେଶ ମହାପ୍ରଭୁ ଅଛନ୍। ଓ ମାଇ ଗଡ୍, ଇ ଫଟୋ ଭଲ୍ ଦିଶୁଛେ ଆଡ଼େ, सबसे କ୍ୟୁଟ୍। ଗାଇସ୍, ଫାଇନାଲି ଗିଫ୍ଟ ଘିନା ଚାଲିଛେ, ଆଉ ପାଣି ବୋତଲ ଦେଖିବା ଗରମ ଭୟଙ୍କର ଦଉଛି ଗାଇସ୍। ଆଉ ଯେନ୍ଟା ଦେଖୁଛ ବାଛା ବାଛି ଚାଲିଛେ, ମାଧବ ଆଉ ଏଚମା ଯେନ୍ଟା ବାଛୁଛ, ଆଉ ଆମର ଦା ବି ନିକଲା ଟାଇମ୍ ଏକା ଅଛନ୍, ଦେଖିପାରୁଥିବ। ରେଟ୍ ଗୁଣା କରି କରି ନେବି ଭାଇ। ଗାଇସ୍, ଗିଫ୍ଟ ଯେନ୍ଟା ପ୍ୟାକିଂ ଚାଲିଛେ ଆଉ ଏଠି ଗିଫ୍ଟ ରେଡି ହେଇଗଲା ଗାଇସ୍, ଦେଖି ପାରୁଥିବ ଫାଇନାଲି ପୁରା ମସ୍ତ ଗିଫ୍ଟ ଫିଫ୍ଟ ପୁରା ରେଡି, ଆଉ ରାଜକୁମାର ବି ରେଡି। ଦେଖି ପାରୁଥିବ ଆମର ମାଧବ ଭାଇଟା ଉଠେ ମୁଡ଼େ ବହିକିନା ନଉଛେ। କେନ୍ତା ଲାଗୁଛେ ମାଧବ ଭାଇ, ଟିକେ କହିଦିଅ। ପୁରା ଏକ୍ସାଇଟେଡ୍ ଅଛ ଗିଫ୍ଟ ଦେବା କାଜେ। ଦେଖି ପାରୁଥିବ ଗିଫ୍ଟ ଖରା। ତ ଗାଇସ୍, ଫାଇନାଲି ଏବେ ଗିଫ୍ଟ ଘିନବା ସରଲା ପୁରାପୁରି, ଆଉ ଏବେ ଯାଉଛୁ ନା, ଯିକିନା ଯିମୁ ଗାଇସ୍। ତ ଚାଲ, ମାଧବକେ ଦେଖି ପାରୁଥିବ କେନ୍ତା କେନ୍ତା ହେଇଛେ, ଦେଖି ପାରୁଥିବ। ଆଉ କାଣା ହିଁ କହେମି, ବେଶ ଚାଲ ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ। ତ ଗାଇସ୍, ଦେଖି ପାରୁଥିବ ଯେନ୍ଟା କି ଏବେ ନଉଛୁ ନା, ଏଡ଼େ ବଡ଼ ଗିଫ୍ଟ ଦେଖି ପାରୁଥିବ। ଆଉ କେନ୍ତା, ଭଲ୍ ତ? ଭଲ ନା? ଗିଫ୍ଟ ଭଲ୍ କର। ତମର ଭଲ ହିରୋଇନ। ହିରୋଇନ। ଫାଇନାଲି। ଭେଟି ନି ପାରୁଥି ଗାଇସ୍, ଯେନ୍ଟା କି ଆମର୍ ଭାଇଟା ଯେନ୍ଟା କି ବହୁତ ସୁନ୍ଦର ସେ ତାକର୍ ଟୁନ୍ ଆବାଜ ବହରେ କିନା ଗାନା ମାନେ ବଜାସନ୍। ଶୁନି ବଜବାଟା ଆସୁଛନ୍, ଆରୁ ସେମାନକେ ଆମେ ଭିଡ଼ିଓ ବି ବନାମୁ ଗାଇସ୍। ତ ଚାଲ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ଗାଇସ୍, ଦେଖି ପାରୁଥିବ ଯେନ୍ଟା କି ଏବେ ଆସିଛନ୍ ତାମାନେ, ଆଉ ମାନେ ଆମର୍ ରାଜକୁମାର ବି ଆଛେ ଗାଇସ୍, ଆଉ ଯେନ୍ଟା କି ଏବେ ଆମର୍ ଛତିଶଗଡ଼ର ପୁରା ଜାନେମନ୍ ବଜାସନ୍, ଦେଖି ପାରୁଥିବ ତାକର୍ କଲା ଯେନ୍ଟା କରସତ୍ ଗାଇସ୍, ସେଟା କି ଆମେ ବି କରିଛୁଁ ଆଉ ଦା ବଜାସନ୍। ତ ଚାଲ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ ଗାଇସ୍। ତ ଗାଇସ୍, ଯେନ୍ଟା କି ଏବେ ବିହା ସରଲା ଗାଇସ୍, ଆଉ ଏବେ ଯାଉଛୁ ନା ଗାଇସ୍ ଘରକେ। ତ ଚାଲ, ମୁଇଁ ଦେଖୁଛେଁ ଗାଇସ୍, କିଏ କିଏ ଯାଉଛ ମୋର୍ ସାଙ୍ଗେ। ତ ଯେନ୍ଟା କି ରାଜକୁମାର ଆଉ ମୁଇଁ ଆସିଥିଲୁ ଆଉ ମାଧବ। ତ ଯିବା ବେଲେ ଦୁଇଟା ଲୋକ ଯାଉଛୁ ଗାଇସ୍, ଆଉ କାଣା କମି। ଆଉ ସେଟା ଦେଖି ପାରୁଥିବ ଆମର୍ ଚନ୍ଦାହାଣ୍ଡି ଟ୍ରେଣ୍ଡିଂ ବ୍ଲଗର, ମିନି ବ୍ଲଗର। ଆର୍ ଏଇଟା ହଉଛେ ଆମର୍ ଚନ୍ଦାହାଣ୍ଡି କ୍ୟାମ୍ପ ବ୍ଲଗର। ଆଜି ସକାଲୁ ସକାଲୁ ଷ୍ଟାର୍ଟ ହେଇଗଲା ମାଧବ ବ୍ଲଗ। तो गाइस, मिलते हैं किसी नेक्स्ट वीडियो के साथ, तब तक के लिए गुड बाय।